ଏନ୍ତା ଚାକରି ଯଦି ହଟେଇ ଦିଆହେବେ ତ ଚଲବେ କେନ୍ତି? ଇ ଜିନିଷଟା ଆମର୍ ପଶ୍ଚିମ ଓଡ଼ିଶାର ଲୋକମାନକୁ କାଁ ହେଲା ଯେ ଏତ୍କି ତାର୍ମାନେ ଅବସ୍ଥାରେ ପକଉଛନ୍? ତ ଇଟା ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଆମର୍ ଇନୁ ଲେବର ମିନିଷ୍ଟର ଅଛନ୍, ଆମର୍ ଇନୁ ହେଲ୍ଥ ମିନିଷ୍ଟର ଅଛନ୍, କେଡ଼େ କେଡ଼େ ନେତା ଅଛନ୍, ଫେର୍ ବି ଇ ସବୁ ଗୁଲଗୁଲା ସହବାର୍କେ କାଏଁ ପଡୁଛେ ପଶ୍ଚିମ ଓଡ଼ିଶାର ପିଲାମାନକୁ ଖାସ୍ କରି? ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଯେ ଆଜ୍ 3 ନମ୍ବର ଦିନ ହେଲାନୁ ଅନଶନରେ। ତ ଏତ୍କି ଦିନ ତକ୍ ହେଲାନୁ କଲେକ୍ଟର ମହୋଦୟ ବି କିଛି ଶୁନବାର୍ ନାଇଁ, ଏସପି ମହୋଦୟ ବି ଶୁନବାର୍ ନାଇଁ କିଛି। ତ ଇ ଜିନିଷଟା ଏତ୍କି ଅବହେଳିତ ଆମର୍ ଲୋକକୁ କାଏଁ ଯେ ଦେଖୁଛନ୍? ଦୁର୍ଭାଗ୍ୟର ବିଷୟ ହେ ଯେ ଇ ଅନଶନ ଯଦି ଇହାଛିନି ପୂର୍ବ ଓଡ଼ିଶାନୁ ଯଦି ହେଇଥିତା ବେଲେ ଗୁଟେ ଦିନରେ ଅନଶନକେ ଭାଙ୍ଗି ସାରତେନୁ, କାମଟା ସଲ୍ଭ କରି ସାରତେନୁ। କୋଶଲ ସେନା ଏତ୍କି ଜଣେଇ ଦେବାର୍ ଲାଗି ଚାହୁଁଛେ ଯେ ଇ ପିଲାମାନଙ୍କର ପଇସା ମିଲୁ, ପ୍ଲସ୍ କାମ ବିଲ ମିଲୁ, ନାହେଲେ ହେବା ଟାଇମ୍କେ ଆମେ ରୋଡ ରାସ୍ତାକେ ଉତରବାର୍ ଲାଗି କୋଶଲ ସେନା ତୈୟାର ଅଛେ। ଜୟ କୋଶଲ, ଜୟ ମା ସମଲେଇ। ଜୟ ଶ୍ରୀରାମ। ଜୟ କୋଶଲ। ଆଜି 3 ନମ୍ବର ଦିନରେ ଇଏ ଅଫିସେ ପୁରା 3 ଦିନ ଭିତରେ ସମାଚାର ପତ୍ର ମାଧ୍ୟମରେ, ଟିଭି ମାଧ୍ୟମରେ, ସୋସିଆଲ ମିଡ଼ିଆ ମାଧ୍ୟମରେ ସାରା ଓଡ଼ିଶାରେ